ହ୍ୟାଲୋ ଫ୍ରେଣ୍ଡସ୍, ଜୁହାର। କେନ୍ତା ଅଛନ୍ ସମସ୍ତେ? ଆଶା କରୁଛେଁ ମା ସମଲେଇଙ୍କର କୃପାରୁ ବହୁତ ଭଲସେ ଥିବେ। ଆମେ ବି ସମସ୍ତେ ଭଲ୍ ଅଛୁ। ମୋର୍ ଦେହ ବି ଭଲ୍ ହେଇଗଲାନ, ମୋର୍ ଦୃଷ୍ଟିର ଦେହ ବି ଭଲ୍ ହେଇଗଲାନ। ଏକ୍ଚୁଆଲି ଦୃଷ୍ଟିରେ କି କିନି ପେଟ ଗରମ ହେଇଯାଇଛେ ବୋଲି ମା କହିଲେ, ମା ଭିଡ଼ିଓ ଦେଖିଲେ। ତ ତୀର୍ଥ ଯାଇଛନ୍ ବି ମୋର୍ ମା, ଯେତେବେଲେ ଯେନ୍ତା ଟିକେ ଟାଇମ୍ ପାଏସନ୍ କିନି ଭିଡ଼ିଓଟାକେ ମୋର୍ ଦେଖିନେସନ୍, ଆଜି କାଣା ଦେଇଛେ ମୋର୍ ଝିଅ ବୋଲିକିନା। ତ ଏଟା ଦେଖିଲେ ଦୃଷ୍ଟିକେ ପୁରା ବାନ୍ତି ହଉଛେ ବୋଲି ସାଙ୍ଗେ ସାଙ୍ଗେ ଫୋନ୍ କଲେ। ଏକ୍ଚୁଆଲି ମୋର୍ ମାକେ ବି ବହୁତଟେ ଜର ହଉଛେ ବର୍ଷାରେ ବୁଲି ବୁଲି କରି। ତ ହଁ, ହେଟେ ଫୋନ୍ କଲି, କାଁ ଯେ ଦୃଷ୍ଟିକେ ବାନ୍ତି ହଉଛେ ବୋଲି କହିଲି ଯେ ମୁଇଁ କହିଲି, ହଁ ଗୋ ମା, ଏନ୍ତା ଏନ୍ତା କଥା। ଅଣ୍ଡାଟେ ଦିନେ ଖୁଏଇଦେଲି, ତାପରେ ଘିଅ ଟିକେ ଟିକେ ଦଉଛେଁ ଯେ ହେଥିର୍ ଲାଗି ତାର୍ ଦେହଟା ବିଗିଡ଼ିଛେ କାଣା ବୋଲି। ହଁ, ହେନ୍ତା ହେଇଥିବା, ପେଟ ଗରମ ହେଇଥିବା ବୋଲିକିନା କହିଲେ ଏଟା। ତ ତାହାକେ ମାଡ଼ିଆ ପାନି ଟିକେ ଟିକେ ଦିଏ। ମୁଇଁ ଏକ୍ଚୁଆଲି ଛୋଟ୍ ଥିଲା ବେଲେ ମୁଇଁ ମାଡ଼ିଆ ତାହାକେ ବହୁତ ଟିକେ ଖୁଏଇଛେଁ। ଏବେ ବଡ଼୍ ହେଲା ଉତାରୁ ତାହାକେ ମାଡ଼ିଆ ଟିକେ ଦେବାର୍ ବନ୍ଦ କରିଦେଇଛେଁ। ତ ହେଟା ମା ବୋଇଲେ କି ମାଡ଼ିଆ ଟିକେ ଟିକେ ଦେଲୋ, ପେଟ ଗରମ ହେଇଯାଇଥିବା ବୋଧେ, ଦିଶୁଛେ କେଁ? ହଁ, ପେଟ ଗରମ ହେଇଯାଇଥିବା ବୋଲିକିରି କହିଲେ। ତ ହେଟା ମାଡ଼ିଆ ଟିକେ ଦେଲି ଯେନ୍ତା ତାର୍ ବାନ୍ତି ବି ବନ୍ଦ ହେଲା। ଏକ୍ଚୁଆଲି ସତ୍ କହେବାର୍କେ ଗଲେ ପେଟ୍ ଗରମ ବୋଧେ ହେଇଯାଇଥିଲା କେଁ ସେ। ତ ତାର୍ ଦିହ ଭଲ୍ ହେଇଗଲାନ, ମୋର୍ ବି ଦିହିଟାକ ଭଲ୍ ହେଇସାରିଲାନ। ତ ଫ୍ରେଣ୍ଡସ୍, ଚାଲୁନ୍, ଆଜି ତ ମୋର୍ ପ୍ରିୟାଂଶୁର ଏକ୍ଜାମ୍ ଷ୍ଟାର୍ଟ ହେଇଛେ, ହାଫ୍ ଇୟର୍ଲି ଏକ୍ଜାମ୍ର ଫାର୍ଷ୍ଟ ଡେ ଆଜକା। ଆଉ ମା ମଙ୍ଗଳାଙ୍କର ଦୟାନୁ କେନ୍ତା କରି ଭଲ୍ କରି ପରୀକ୍ଷାଟା ଦେଇଦଉ, କାରଣ ତାର୍ ଭବିଷ୍ୟତ ଷ୍ଟାର୍ଟ ହେଇଗଲାନ ଏକିନେ କହୁନ୍। ପଢ଼ା ବଢ଼ତିଲି ଗଲେ ଛୁଆମାନଙ୍କର ରିଜଲ୍ଟ ଭଲ୍ ହିଁ ଆଇଲେ ଭଲ୍ ଲାଗ୍ସି। ଦୃଷ୍ଟି ଶୁଇକରି ବି ଏଟା ଉଠି ସାରିଲାନ, ଥରେ ଶୁଇକରି ଉଠିକରି ତେଲ୍ ଫୁଲ୍ ମାଖିକରି ଖାଇ ପିଇକରି ଫେରି ଶୋଇ ପଡ଼ିଥିଲା। ଏଟା ଉଠି ସାରିଲାନ। ତ ଫ୍ରେଣ୍ଡସ୍, ଭିଡ଼ିଓରେ ଲାଗି ରହିଥୁନ୍, ଦିନ ଯାକର ଯାହା ହଉଛେ ଯେନ୍ତା ହଉଛେ ମୁଇଁ ଆପଣମାନଙ୍କର ସାଙ୍ଗେ ସେୟାର କରୁଛେ। ଭିଡ଼ିଓ ଭଲ୍ ଲାଗଲେ ଲାଇକ୍ଟା କରବାର୍କେ ନା ଭୁଲବେ। ରନ୍ଧାବଢ଼ା ସାରି ଦେଇକରି ଫ୍ରେଣ୍ଡସ୍, ଦୃଷ୍ଟିକେ ଗଧେଇ ଖୁଏଇକରି ଏଟା ଶୁଏଇ ଦେଲିନ। ଆଉ ବହୁତ ଦିନ ଆଗରୁ ବେଲୁନ୍ ବନେଇଥିଲି, ତ ସେଟା ମାନେ ବହୁତ ଷ୍ଟକ୍ ଥିଲା, ତ ଥିଲା ସେଟା ଯେନ୍ ଅର୍ଡ଼ର ଯାହା ଆସିଲେ କିନି ହେନ୍ତା ଦେଇ ଦୁଆ ଦଉଥିଲି ଆଜ୍ଞା। ଆଉ ଏଇଟା ବଲବାର୍କେ କିନି ଦିନାଦୁ ହେଲାନ, ମାନେ ଅର୍ଡ଼ର ବହୁତଟି ବି ପଲେଇ ଯାଇଛେ, ଆର୍ ଆମର୍ ସବୁ ବେଲୁନ୍ ପ୍ୟାକେଟିଂ ଯାହା କରିଥିଲୁ କିନି ସବୁ ସରିଯାଇଛେ। ସରିଯାଇଛେ ବେଲକି ମତେ ବିଲକୁଲ ଟାଇମ୍ ନାଇଁ ମିଲି ପାରବାର୍ ବେଲୁନ୍ ପ୍ୟାକେଟିଂ କରବାର୍ ଲାଗି। ଓ ଏଥୁ କିନି ଯାହା ହେଲେ ବି ଦୁଇ ଲୋକ୍ ଖଣେ ହେଲେ ଯେ, ଦୁଇ ତିନି ଲୋକ୍ ହେଲେ ଯେ ବୋଲୁନ୍ ତ, କାମଟା ଜଲ୍ଦି ଉସିରସି। ଆଉ ପ୍ୟାକେଟେ ଦୁଇ ପ୍ୟାକେଟ୍ ତ ଜଣେ ଅର୍ଡ଼ର ନାଇଁ ଦିଏନ, ଯାହା ହେଲେ ବି ଗୁଟେ ଦୁଟେ ଦିଆ ଆଉଛେ ମାର୍କେଟନୁ। ତ ସେଟାକେ ମତେ ଏକଲା ଜଣେ କିନି ବେଲୁନ୍କେ ଗନି କରି ପ୍ୟାକେଟ୍ରେ ଭରି କରି ସେଟାକେ ଷ୍ଟେପଲିଂ କଲା ବେଲକେ ବିଲକୁଲ ଟାଇମ୍ ହେଇ ନି ପାରବାର୍। ଆଉ କାଁ ହେସି କି ଦୃଷ୍ଟି ଯେତେବେଲେ ଛେତି ଥିବା ହେତେବେଲେ ମୁଇଁ ବିଲକୁଲ କିଛି କରି ନାଇଁ ପାରେଁ, କାରଣ ବେଲୁନ୍ ଭିତରେ କିନି ବହୁତ ସାରା ଗୁଣ୍ଡ ଥିସି। ଆଉ ଇନୁ ଆଉଛେ ଆର୍ କିନ୍ କିନୁ ଆଉଛେ, ତ ସେଟା ବହୁତ ମଇଲା ନାଇଁ ହେଇଥିବା କେଁ, ସେଟାକେ ନେଇକରି ଦୃଷ୍ଟି କିନି ଟୁଣେ ଭରି ନେସି, ବେଲୁନ୍ ଗୁଟା ଗୁଟା କରି ବେଟବା ଆର୍ ସବକେ କିନି ଟୁଣେ ଭରି ଦଉଥିସି। ତ ସେଥିର୍ ଲାଗି ବୋଲି ଇନଫେକ୍ସନ୍ ହେବା ବୋଲି ମତେ ବଢ଼ାଟା ଡର୍ ଲାଗ୍ସି। ତ ସେ ଯେତେବେଲେ ଶୁଇବା କିନି ହେତେବେଲେ ମୁଇଁ ବେଲୁନ୍ର କାମ୍ କରବାର୍ କି ରବର୍ର କାମ୍ କରବାର୍ କରସି, ନାଇଁ ହେଲେ ସେ ଚେତି ଥିଲା ଭିତରେ କିଛି ବି କରି ନି ଦିଏ। ଅର୍ଡ଼ର ବି ଯଦି କେନୁ ଆଇଥିବା ବେଲେ ଆଜ୍ଞା ବିଲକୁଲ ବାହାର କରି ନି ପାରନ୍ ସାମାନ ମାନେ, ଅଲଗା ସାମାନ ମାନେ ବୋଲୁନ୍ ତ, ସେ ଚେତି ଥିଲା ଭିତରେ। ତ ହେନ୍ତା ହିଁ ଫ୍ରେଣ୍ଡସ୍, ତ ସେ ଯେନ୍ତା ଶୁଇ ପଡ଼ଲା ହେଟା କିନି ଆଜ୍ଞା ଚେତି ଥିଲା ବେଲକି ମୁଇଁ ତାହାକେ ଗଧାଲା ଖୁଆଲା ବେଲକି ଗଧା ଦିଆ କରିଥିଲି। ଆଉ ତେହେରୁ ଇଟା ଯେନ୍ତା ସେ ଶୁଇ ପଡ଼ଲା, ମୁଇଁ ଆସିକି ଇଟା ଜଲ୍ଦି ଜଲ୍ଦି ଯେନ୍ତା ଉସିରବା ବୋଲୁନ୍ ତ, କାରଣ 1:30 ବଜେ ଫେର୍ ପ୍ରିୟାଂଶୁ ପଲେଇ ଆଇବା, ତାହାକେ ନେଇଗଲେ ଯେ ଆଉ ଫେର୍ ଗଧା ଖୁଆ ଅଛେ, ଦୃଷ୍ଟି ଫେର୍ ଘଡ଼େ ଗଲେ ଉଠି ପଡ଼ବା। ତ ହେଥିର୍ ଲାଗି ବୋଲିକରି ଜଲ୍ଦି ଜଲ୍ଦି ଇଟା କାମ୍ ଯେନ୍ତା ସରବା କିନି ହେନ୍ତା ଦୁଇ ଲୋକ ପଟରେ ଉଥିଲୁ, ମୁଇଁ ଗନି ଗୁନା କରି ଭିତରେ ଭରି ନେଲେ ତାପରେ ଷ୍ଟେପଲିଂ କରି ଦଉଥିଲି ହେଟା। ତ ଫ୍ରେଣ୍ଡସ୍, ମୋର୍ କହେବାର୍ ମାନେ ଦେଖୁନ୍, କେତେ ପରିଶ୍ରମ କରି କରି ଆମକୁ ଦୁଇ ପଇସା କମାବାର୍ ହଉଛେ ସମସ୍ତଙ୍କୁ, ଏନ ସମସ୍ତେ ନିଜର୍ ଫ୍ୟାମିଲି ଲାଗି ପରିଶ୍ରମ କରବାର୍ କେ ହଉଛେ। ତ ଆପଣମାନେ ତ ଜାନିଛନ୍, ମୁଇଁ ଯାହା କଲେ ବି ଆପଣମାନଙ୍କର ସାଙ୍ଗେ ସେୟାର କରସି ୟୁଟ୍ୟୁବରେ ଏକା ମୋର୍ ଫ୍ୟାମିଲି ବୋଲିକରି। ତ ମୁଇଁ କେତେ ପରିଶ୍ରମ କରଛେଁ, ମୋର୍ ହଜବେଣ୍ଡ କେତେ ପରିଶ୍ରମ କରୁଛନ୍ ଆମର୍ କୁଟୁମ୍ ଲାଗି, ଆପଣମାନେ ଜାନୁଛନ୍। ତାପରେ ଟଙ୍କାଟେ ବି ଯଦି ଖର୍ଚ୍ଚା କରବାର୍ କେ ହେସି ଫ୍ରେଣ୍ଡସ୍, ମତେ ବହୁତ ମାନେ କୁଛି ଲାଗ୍ସି। ମୁଇଁ ସତ୍ କହୁଛେଁ, ମତେ ଯେ କୁଛି ବୋଲୁନ୍ କି ଯାହା ବୋଲୁନ୍, ମତେ କିଛି ଫରକ୍ ନି ପଡ଼େ। ଯେହେତୁ ମୋର୍ କୁଟୁମ୍ ଲାଗି ମୁଇଁ କୁଛି ହେସି, ମୋର୍ ଫ୍ୟାମିଲି ଲାଗି ମୁଇଁ କୁଛି ହେସି, ଆଉ ମୋର୍ ଫ୍ୟାମିଲି ଲାଗି ମୁଇଁ ପଇସା କେନ୍ତା କରି ସଞ୍ଚୟ, ଯେହେତୁ କେତେ ପରିଶ୍ରମ କଲେ ଟଙ୍କାଟେ କମାବାର୍ ହଉଛେ, ନିଜେ ଜାନବାର୍ ହଉଛେ। ଯେ ପରିଶ୍ରମ କରୁଛେ ସେ ଜାନବା, ଯାହାକି ଘରେ ବସିକରି ଉପରିଆ ପଇସା ଆଉଛେ ସେ କେନ୍ ଆଡ଼ୁ ଜାନବା ଯେ ପଇସାର ମହତ୍ୱ କାଣା। ଏନ୍ତା ବି ବହୁତଟି ଲୋକ ଅଛନ୍ ଯାହାକି ମାନେ ଘରେ ବସି ବସି କରି ବି ଠକି ବଣେଇ କରି ବି ବହୁତ ପଇସା କମାନି କରି ଦଉଛନ୍। ତ ସେମାନେ ମାନେ ପଇସାର ମୂଲ୍ୟ କେନ୍ ଆଡ଼ୁ ବୁଝବେ କି କେତେ କଷ୍ଟ କରି କରି ମାନେ ପଇସା କମାନି ହଉଛେ? ଜଣେ କି ଖାଲି କୁଛି ବୋଲିଦେଲେ ହେବା କେଁ? ତାପରେ ଶୁନୁନ୍, ମାନେ ବପୁ ବୟସ ଥିବାର୍ ତକ୍ ମଣିଷ କମାନି କରିପାରବା। ପାରବା। ଗଭର୍ନମେଣ୍ଟ ଚାକିରି ତ ନୁହେଁ ହେ ଯେ ମାନେ ବୟସ ଢଲିଗଲା ପରେ ବି ରିଟାୟାର୍ଡ଼ର ପଇସା ଆଏବା। ତାପରେ ଏବେ ତ ରିଟାୟାରମେଣ୍ଟ ବି ଉଠେଇ ଦେଲାନ। ତ ଯଦି ଇହାଦେ ବୟସ୍ ଥିବା, ବପୁଥିବା ଟାଇମ୍ରେ ଆମେ ଯଦି କମାନି ନାଇଁ କର୍ମା, ଦୁଇ ପଇସା ନିଜର୍ ଛୁଆର୍ ଲାଗି, ନିଜର୍ ଭବିଷ୍ୟତ୍ ଲାଗି ନାଇଁ ରଖ୍ମା, ତ ଭବିଷ୍ୟତ୍ରେ ତ ଦେବାର୍ ଲାଗି, ତ ଭବିଷ୍ୟତ୍ରେ କାଣା, ଇହାଦେ ବି ଟଙ୍କାଟେ ଦେବାର୍ ଲାଗି କେହି ନାଇଁନ। ଚାଉଲ୍ ମୁଠେ ତ ନିଜର୍ ଲାଗି ନିଜେ ଘିନି ନାଇଁ ଖାଇଲେ ନାଇଁ ଚଲି ହୁଏ, ସମସ୍ତଙ୍କର୍ କଥା କହୁଛେଁ। ତ ତାପରେ ସବୁ ଜିନିଷ୍ ଘିନିଖିଆ, ଟାଉନ୍ରେ କେତେ କଷ୍ଟ୍ରେ ଚଲବାର୍କେ ହଉଛେ, କେତେ ପରିଶ୍ରମ କଲେ ଯେ ନିଜର୍ ଫ୍ୟାମିଲିକେ ମେଣ୍ଟେନ୍ କରବାର୍ ହଉଛେ, ସବୁ ଜିନିଷ୍। ତାପରେ ଆମେ ତ ଆପଣମାନେ ଜାନିଛନ୍, ଆମର୍ ଘର୍ ରେଣ୍ଟର ଘର୍ ଏ, ଆମର୍ ନିଜର୍ ଘର୍ ନାଇଁ ସେ, ରେଣ୍ଟରେ ଏକା ରହୁଛୁଁ। ରେଣ୍ଟରେ ରହେଲେ ଟାଉନ୍ରେ କେତେ ମାନେ ମେହନତ୍ କରବାର୍କେ ପଡ଼୍ସି, କେତେ ପଇସା ମାନେ ଦେବାର୍କେ ପଡୁଛେ। ମିନିମମ୍ 5000, 6000 ନାଇଁ ଦେଲେ ଘର ଷ୍ଟାର୍ଟ ନାଇଁ ହେବାର୍। ଦୁଇ ବଖରା ହଉ କି ଚାର୍ ବଖରା ହଉ, ଭଡ଼ା ହେତ୍କିରୁ ଷ୍ଟାର୍ଟ। ତାପରେ ଇଲେକ୍ଟ୍ରି ବିଲ୍, ହେନ୍ତା କରି କରି ଯେନ୍ ଯେନ୍ ମାନେ ରହୁଛନ୍ ସମସ୍ତେ ଜାନିଥିବେ, ମାନେ କେତେ ପରିଶ୍ରମରେ, କେତେ ମାନେ ମେହନତ୍ ନାଇଁ କଲେ ପଇସା କମାନି କରି ନା, ସେଟା ଟଙ୍କାଟେ ହଉ, 10 ଟଙ୍କା ହଉ, 100 ଟଙ୍କା ହଉ। ତ ଏତେ ପରିଶ୍ରମ କରି କରି ପଇସା କମାବେ, ସେଥିରେ କୁଛି ଯେ ବଏଲେ ମାନେ ଭଲ୍ ଲାଗ୍ସି କେଁ କହୁନ୍? ଆଉ କିଏ କହେବାର୍ ତ କିଛି ନାଇଁନ। ମୁଇଁ ସତ୍ କହେବାର୍କେ ଯାଉଛେ ଆପଣମାନଙ୍କୁ, ନିଜେ କିଏ କହିଦେଲେ ହେଇଯାଉଛି କେଁ? କାର୍ କୁଟୁମ୍ କିଏ କେନ୍ତା କରି ଚଲଉଛି, ସେ ହିଁ ଜାନୁଥିବା, ଏ କି ନାଇଁ କହୁନ୍? ତାପରେ ଏତେ ପରିଶ୍ରମ କରି କରି ପଇସା କମାନି କରବେ, ଆଉ ତାପରେ ମାନେ କିଏ କେତେବେଲେ ଗୁଟେ ସାହାଯ୍ୟ କରିଥିବା। ମାନେ ନାଇଁ ଜାନୁଛନ୍ କେଁ, କୁଟୁମ୍ଟେ କରିଥିଲେ ତ ହେନ୍ତି ବହୁତ ସାରା ସମ୍ପର୍କ ଥିସି। ସବୁ ସାରା ସମ୍ପର୍କରେ ମାନେ କିଏ କେତେବେଲେ କାହାକେ କେତେ ସାହାଯ୍ୟ କଲା, ଧରି ଦଉନ୍ ଅସୁବିଧା ସୁବିଧାରେ କିଏ କାହାକେ କେତେ ଦେଲା, ମାନେ ସେଟାକେ ସାରା ଜୀବନ ମୁଇଁ ତାହାକେ ଦେଇଛେଁ, ମୁଇଁ ତାର୍ ଲାଗି କରିଛେଁ, ହେନ୍ତା ବଲବାରଟା କାଣା ଠିକ୍ ଏ କାଣା ଫ୍ରେଣ୍ଡସ୍ କହୁନ୍? ହଁ, କେତେବେଲେ କାର୍ ଅଭାବ ହେଲା, କିଏ କାହାକେ ଦେଇଦେଲା, କେତେ ସାହାଯ୍ୟ କରିଦେଲା, ଯେନ୍ତା କି ହେଲା ଲାଖ୍ ଲାଖ୍ କି ହଜାର ହଜାର ଟଙ୍କା ତ କିଏ କାହାକେ ନାଇଁ ଦେବାର୍ ନା। କେତେବେଲେ 500 ହେଲା, 1000 ହେଲା କି 1500, 2000 ଟଙ୍କା ହେନ୍ତା ହେଲା, କିଏ କାହାକେ ଟିକେ ସାହାଯ୍ୟ କରିଦେଲେ, ସେଟାକେ ମୁଇଁ ଦେଇଛେଁ, ମୁଇଁ ତାହାକେ କରିଛେଁ, ମୋର୍ ଲାଗି ମନୁଷ୍ ହେଇଛେ, ହେନ୍ତା ବଲବାରଟା ହେଟା ଠିକ୍ ଏ କେଁ ଆପଣମାନେ କହୁନ୍? ସେଟାକେ ମାନେ ସମସ୍ତଙ୍କୁ ବୁଲି ବୁଲି କରି, ବୁଲି ବୁଲି କରି ମୁଇଁ ତାର୍ ଲାଗି କରିଛେଁ। ଆରେ ସେ ଯାର୍ ଲାଗି କରିଛୁ, ସେ ମଣିଷ ଫେର୍ ତ ତୋର୍ ଲାଗି କେତେ କରିଥିବା, କେତେ କଷ୍ଟ ସହିଥିବା, ସେଟା ବି ତ ଭାବବାର୍ କଥା, ଏ କି ନାଇଁ କହୁନ୍? ତ ହେନ୍ତା ମାନେ କେତେଟା କଥା ଶୁନବାର୍କେ ପଡ଼୍ସି ଫ୍ରେଣ୍ଡ, ଯେନ୍ଟାକି ଶୁନଲେ ବିଲକୁଲ ବି ଭଲ୍ ନାଇଁ ଲାଗେ। ମୋର୍ ହଜବେଣ୍ଡ ବି ତାକର୍ ଲାଇଫ୍ରେ ବହୁତ ଷ୍ଟ୍ରଗଲ୍ କରିଛନ୍, ବହୁତ ଲୋକର୍ ଲାଗି ବହୁତ କିଛି କରିଛନ୍, ଯେନ୍ଟାକି ସେ ଆଜି ତକ୍ କାହାକେ ନାଇଁ କହେବାର୍ କି ମୁଇଁ ତାର୍ନୁ ଏତେ କଷ୍ଟ ପାଇଛେଁ, ତାର୍ ଲାଗି ଏତ୍କି କରିଛେଁ। ମାନେ ମୋର୍ ଯେନ୍ତା ଗୁଟେ ଦାଦା ଥିଲେ, ବିଡ଼ିଓ ଦାଦା ବୋଲିକିନା, ମୋର୍ ଜେଜେବାପା ଶ୍ୱଶୁରାନ୍, ମୁଇଁ ଆପଣମାନଙ୍କର୍ ସାଙ୍ଗେ ତାକର୍ କଥା ସେୟାର କରିଥିଲି। ସେ ତ ଆଉ ନାଇଁନ, ଖରାପ ହେଇଗଲେନ। ତ ବହୁତ ଭଲ୍ ଲୋକଟେ ଥିଲେ ଫ୍ରେଣ୍ଡ ସେ କିନି। ମାନେ ଯାହାକୁ ଯେନ୍ ଯେନ୍ ମାନେ ଜାନିଛନ୍, ମାନେ ମୁଇଁ ତାହାକୁ ଯେତ୍କି ଚିହ୍ନିଛେଁ, ବେଶୀ ବର୍ଷ ତ ସେ ମୋର୍ ସାଙ୍ଗେ ମାନେ ନାଇଁ ବଞ୍ଚି, ଖରାପ ହେଇଗଲେ। ତାକର୍ ସାଙ୍ଗେ ବହୁତ କମ୍ ଟାଇମ୍ ମୁଇଁ ମିଶିଛେଁ। ଯେତ୍କି ଟାଇମ୍ ବି ମିଶିଛେଁ ଫ୍ରେଣ୍ଡସ୍, ମାନେ ତାକର୍ ଏନ୍ତା ନେଚର୍ ଯେ କିନି ସମସ୍ତଙ୍କର୍ ଲାଗି ସବୁ କରିଛନ୍, କିନ୍ତୁ ସେ ମାନେ ତାକର୍ ଲାଷ୍ଟ ମୋମେଣ୍ଟ ତକ୍, ସେ ଖରାପ ହେବାର୍ ତକ୍ ବି ମାନେ ଲୋକକୁ ହେଲ୍ପ କରିଛନ୍, ଦେଇଛନ୍, ଥୁଇଛନ୍, କିନ୍ତୁ ସେ ମରିଯିବାର୍ ତକ୍ ବି କିନି ବିଲକୁଲ ବି କାହାକେ ପଦେ ନାଇଁ କହି କି ମୁଇଁ ଇତାର୍ ଲାଗି ଏତ୍କି କରିଛେଁ, ଇତାକେ ଏତ୍କି ଦେଇଛେଁ। ଗୁଟେ ମଣିଷ କେତେବେଲେ କାହାକେ ଟିକେ ସାହାଯ୍ୟ କରିଦେବା ଯେ ସେଟାକେ ଯଦି ସେ ଉଖରାଲା, କହେଲା, ଆଜକାଲି ଦୁନିଆରେ ଯେନ୍ତା ଗରିବ୍ ଦୁଖୀମାନଙ୍କୁ ସାହାଯ୍ୟ କରୁଛନ୍, ଫଟୋ ଭିଡ଼ିଓ ସେଟାକେ ଉଠେଇ କରି ଷ୍ଟାଟସ୍ ଦଉଛନ୍, ସେଟା ଭଲ୍ ନାଇଁ ସିନା କି ମୁଇଁ ଇତାର୍ ଲାଗି ଏତ୍କି କଲି ଯେ ମୁଇଁ ଫଟୋଟେ ଉଠାଲି, ଇତାର୍ ଲାଗି ଏତ୍କି କଲି ଯେ ମୁଇଁ ସେଟା ଲୋକକୁ କହେଲି। ହେଟା କାଣା କହେବାର୍ କଥା? ଜଣେକର୍ କର୍ତ୍ତବ୍ୟ ଏ କି ତୋର୍ ଭାଇକେ ହଉ କି ବାପାକେ ହଉ କି ମା'କେ ହଉ କି ଭଉଣୀକେ ହଉ, କିଛି ଦରକାର ପଡ଼ଲା, ନିଜର୍ ସମ୍ପର୍କ, ବାହାରର ଲୋକ ତ ଦେଇ ନାଇଁ ଯାଇ ନା, ନିଜର୍ ସମ୍ପର୍କ ଭିତରେ ଯଦି କିଛି କାହାକେ କିଏ ସାହାଯ୍ୟ କରୁଛେ, ସେଟାକେ କହି ବୁଲବୁ, ମୁଇଁ ତାର୍ ଲାଗି ଏତ୍କି କଲି, ତାର୍ ଲାଗି ଏତ୍କି ଦେଲି। ନିଜେ ବି ତ ଭାବବାର୍ କଥା, ଯଦି ତୁଇ ଜଣେକେ ସାମ୍ନାବାଲାକେ ହେଲ୍ପ କରିଛ, ସେଟା ତମର୍ ସମ୍ପର୍କ ଭିତରେ ହେଇଥିବା, ଆଉ ସେ ବି ତମର୍ ଲାଗି କିଛି ତ୍ୟାଗ କରିଥିବା, ତମର୍ ଲାଗି କିଛି କରୁଥିବା ବଲିକରି ତମେ ତାହାକେ ଦେଇଛ। ସୋଚ୍ ମତେ ତ କିଏ କାହାକେ ପଇସା ନାଇଁ ଦିଏ କି କିଏ କାହାକେ ହେଲ୍ପ ନାଇଁ କରେ ନା। ତ ଛାଡ଼ୁନ୍ ଫ୍ରେଣ୍ଡସ୍, ଏତେ ବି ମିନ୍ ମାଇଣ୍ଡର ଲୋକ୍ ଅଛନ୍ ଦୁନିଆନେ, କାଣା କହେବେ କାହାକେ। ତ ମୁଇଁ ତ ଜାନଲା ଭିତରେ ଏଦି ଆମେ କାନୁ କେଭେ ଟଙ୍କାଟେ ସାହାଯ୍ୟ ନାଇଁ ଆନୁ, ଆମେ ଯାହା ପାରସୁଁ ନିଜେ ପରିଶ୍ରମ କରସୁଁ। ମୁଇଁ ସବୁବେଲେ ମୋର୍ ହଜବେଣ୍ଡକେ କହେସି କି ଯେତେ ପାରବ ନିଜେ ପରିଶ୍ରମ କର, ନିଜର୍ କମାନି ନିଜକେ ଅଁଟବା। ବାହାରର୍ ଲୋକର୍ନୁ ଆଣିକରି ଲୋକ କହେବେ, ନିନ୍ଦା ଦେବେ, ଲେକିନ୍ ତାକର୍ ମାନେ ଯାହା ବି ଦଉନ୍ ସେଟା କେଭେ ନାଇଁ ଅଁଟେ। ତ ତ ଇ ଶିକ୍ଷା ମୁଇଁ ମୋର୍ ଦାଦାନୁ ପାଇଥିଲି, ମୋର୍ ବାପାନୁ ପାଇଛେଁ। ମୋର୍ ବାପା ସବୁବେଲେ କହେସନ୍, ବରଂ କୁଛି ହେବ, ନିଜର୍ ଲାଗି ବେଶୀ ଖର୍ଚ୍ଚା ନାଇଁ କରବ, କେନ୍ତା କରି କମ୍ରେ, କମ୍ ବଜେଟ୍ରେ ନିଜେ ଚଲି ପାରବ, ସେଟା ଚେଷ୍ଟା କରବ, କିନ୍ତୁ ଅଧିକା ଖର୍ଚ୍ଚା କରିକରି, ବଦ୍ ଖର୍ଚ୍ଚା କରିକରି, ଇତାନୁ ତାନୁ ଆନିକରି ପଏସା ଉଡ଼ାବ ନାଇଁ। ଇ ଶିକ୍ଷା ସବୁବେଲେ ମୋର୍ ବାପା ଦେଇଛନ୍, ଆର୍ ମୋର୍ ବାପାନୁ ମୁଇଁ ବହୁତ କିଛି ଶିକ୍ଷା ପାଇଛେଁ ଫ୍ରେଣ୍ଡସ୍। କାନା? କାନା ବୋଲୁଛ? କାନା ବୋଲୁଛ? ଦେତୁନ୍, ଦେତୁନ୍। ଏଁ? ଗୁଡ଼ିଆ, ଇଆଡ଼େ ଦେଖ ତ। ଏ ଗୁଡ଼ିଆ। ଲାଡୋ। ଇଆଡ଼େ ଦେଖ ତ। ନାଇଁ କର୍, ବାପା ଠାଇ ଗଲା। ତମର ଝିଅ କାଣା କଲା ଦେଖି ଆସ। ଦେଖି ଆସ, ଦେଖି ଆସ। ଏଇ, ତୁ। ହଁ, ହଁ, ଯାଉଛେଁ ବାଡ଼ମି। ଏକ୍ଜାମ୍ ଦେଇକରି ଆସ୍ଲାନ ଫ୍ରେଣ୍ଡସ୍, ଆଉ ଚାଲୁନ୍ କାଣା କାଣା ରନ୍ଧା ବଢ଼ା ହେଇଛେ ଆଜି ଆପଣମାନଙ୍କୁ ଦେଖାମି। ନାଇଁ। ହେଇଛେ ଟିଂ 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 ଆମ୍ବିଳ। ଆଉ ଟିକେ ତଲକେ କଲେ ଜନା ପଡ଼ା, ପୁରା ତଲକେ କରିଦେଲେ ତ ଆଉ ବଢ଼ିଆ ଦିଶବା। କେନ୍ତା ହେଇଛେ ଆମ୍ବିଳ। ଆଜି ଆମେ ରାନ୍ଧିଛୁଁ ମହାଳୟାରେ ଆମ୍ବିଳ ଆଉ ଘାଣ୍ଟ ତରକାରୀ। ଡାଲି ନାଇଁ କରାହେଇ। ଆମ୍ବିଳ ହେଇଥିଲେ ଡାଲି କିଏ ଖାଉଛେ? ତ ହେଥିର୍ଲାଗି ଡାଲି କରା ନାଇଁ। ତ ଆମର୍ ସବୁ ସରଲା, ଚାଲୁନ୍ ଖାଇଯିମା। ଆମ୍ବିଳ ହେଇଛେ ଆଜକେ, ଟିକେ ଭାତ ନାଇଁ ଖାଏସି। ଚାଲ, ଘିନବ କେଁ ଆଜି?